ଇଥିର୍ ଲାଗି ହେଲା। କାଁ କରି ଜାନିଛ? ଦୀର୍ଘ କିନ୍ତୁ ଯେନ୍ ଧମକି ମାନେ ମତେ ଯେନ୍ ଫୋନ୍ କରିକିରି ଦେଇଛ, ଦାଦାମାନେ, ବଡ଼୍ ଦାଦାମାନେ, ମୋର୍ ହଙ୍କରିଆ ଦାଦା, ହଙ୍କରିଆ ଦାଦାମାନେ, ଯେନ୍ ମାନେ କି, ଆରେ ତୁଇ ଯଦି ନିଜକେ ଦାଦା ଭାବୁଥିତୁ, ମୋର୍ ଦାଦା ଭାବୁଥିତୁ କି ନି, ତୋର୍ ଭାଇର ପ୍ରୋଗ୍ରେସ୍ ଦେଖିକିରି ଖୁସି ହେବାର୍ କଥା। ଆଜି ମୁଇଁ କାହାକେ ବି ଡରବାର୍ ଲାଗି ବି ନାଇଁ ଚାହେବାର୍ ମୁଇଁ କାହାକେ। ଆଉ ମୁଇଁ ଜାନିଛେଁ, ମତେ ବହୁତ ଧମକି ଆଏବା ଫୋନ୍ରେ। ହେନ୍ତା ଧମକି ମାନକେ ନାଇଁ କେ ମୁଇଁ ଇ ଗାନା ଶୁନିକିରି ଇ ଗାନା ଗଲାସି କହିଦେବ, ହେନ୍ତା ବନ୍ଧୁକ ଗୁଲି ଫୁଟା ଫୁଟି କିନି ଆସବେ, ଦମ୍ ଅଛେ ବେଲେ ଆସବେ, ଫୁଟାବେ। ଏନ୍ତା ଛୁଆ ନୁହେଁସି କି ମତେ କାହାରିର୍ ଘରଟା ମୁଇଁ ନାଇଁ ଖାଇ। ସଭେ ଦେଖିଛନ୍, ନିଜର୍ ପରିଶ୍ରମ ଆଉ ତୁମର୍ ମାନଙ୍କର ପ୍ୟାର୍ ଲାଗି ବେଲେ ଏତ୍କି ଦୂର୍ ଆଏ ବୋଲି। କହେଲେ କି ତୁଇ ନାଟୁଆ ଆଉ ନାଟକ କରିକିରି ଯିବା ତୋର୍ ଦିନ। କେତେ ବାଧଲା ଜାନିଛ ଇଟା ନା? କାଁ କରି ବାଧଲା ଜାନିଛ? ମାନେ ସକାଲ ପାଏଲେ ଲୋକକୁ କାଏଁ କମେଡିଟେ କରମି ଯେ ଲୋକ୍ ଏଣ୍ଟରଟେନ୍ ହେବେ 2 ମିନିଟ୍, ଇଟା ଭାବୁଥିସି ମୁଇଁ। କିନ୍ତୁ ମତେ ତୁମର୍ ମାନଙ୍କର ସପୋର୍ଟ ଦରକାର ଅଛେ। ଏତ୍କି ଦୂର୍ ଆଇଛେଁ ଯଦି ଆପଣ ମାନଙ୍କର ସପୋର୍ଟରେ, ବେଲେ ସମ୍ବଲପୁରୀ ଫିଲ୍ମ ବନାମି ମାନେ ବନାମି। ମୁଇଁ ସେ ଜାଣା ହଉ ଯେନ୍ତା ହଉ, ମୁଇଁ ମୋର୍ କିଡନୀ ବିକେଁ, ମୁଇଁ ମୋର୍ ଘର୍ ଦୁଆର୍ ବିକେଁ, ମୁଇଁ ଜାଣା କରେଁ, ମୁଇଁ କିନ୍ତୁ ବନାମି ମାନେ ବନାମି। ଆର୍ ବନବା, ଆଉ ଶୀତଳ ଷଷ୍ଠୀ ଥି ରିଲିଜ୍ କରମି। ମୁଇଁ ଏତ୍କି କହିଦଉଛେଁ କି ଶୀତଳ ଷଷ୍ଠୀରେ ସମ୍ବଲପୁରୀ ଫିଲ୍ମ ୱେଷ୍ଟର୍ଣ୍ଣ ଓଡ଼ିଶାର ସବୁ ଡିଷ୍ଟ୍ରିକ୍ଟରେ ଲାଗବାର୍ କଥା। ଯଦି ତୁମେ ମତେ ଟିକେ ବି ନଚେ ବି ଭଲ୍ ପାଏସ ବେଲେ, ସୁନ୍ଦରଗଡ଼, ରାଉରକେଲା, ଝାରସୁଗୁଡ଼ା, ବରଗଡ଼, ଦେବଗଡ଼, ସମ୍ବଲପୁର, ବଲାଙ୍ଗୀର, କଳାହାଣ୍ଡି, ଭବାନୀପାଟଣା, କଣ୍ଟାବାଞ୍ଜି, ଯେତେ ସୋନପୁର, ଯେତେ ଜାଗାରେ ବି ସିନେମା ହଲ୍ ଅଛେ ୱେଷ୍ଟର୍ଣ୍ଣ ଓଡ଼ିଶାର 11ଟା ଡିଷ୍ଟ୍ରିକ୍ଟରେ, ସବୁ ଡିଷ୍ଟ୍ରିକ୍ଟରେ ସମ୍ବଲପୁରୀ ଫିଲ୍ମ, ଯେନ୍ ବି ଫିଲ୍ମ, ଖାଲି ମୁଇଁ ନାଇଁ କହେବାର୍ କି ମୋର୍ ଫିଲ୍ମ ଲଗ, କେହି ବି ଯଦି ସମ୍ବଲପୁରୀ ଫିଲ୍ମ ବନଉଛେ, ତ ସେ ହଲ୍ରେ ଲାଗବାର୍ କଥା। ଅଦରୱାଇଜ ଭାଇ, ଇଟା କହି ଦଉଛୁଁ, ମୁଇଁ ସିଧାସଳଖ ଲାଇଭ୍ରେ କହୁଛେଁ କି ଯଦି ସମ୍ବଲପୁରୀ ଫିଲ୍ମ ଯଦି କେନ୍ସି ବି ହଲ୍ ବାଲା କହେଲା, ମନା କଲା କି ଫିଲ୍ମ ନାଇଁ ଲାଗିପାରେ ବୋଲି, ବେଲେ ମୁଇଁ ସିଧାସଳଖ କହୁଛେଁ, ସେ ସିନେମା ହଲ୍ ଜାଣା ବି ହେବା, ସେ ସିନେମା ହଲ୍ ଆଉ କେବେ ଲାଇଫ୍ରେ ଚଲି ନାଇଁ ଦିଏଁ। ହଁ, ମୁଇଁ ଜାନିଛେଁ, ଇ ମୋର୍ ଲାଇଭ୍ ପରେ ମତେ ବି ଧମକି ଆସବା, ମୁଇଁ ଜାନିଛେଁ। ମୁଇଁ ବହୁତ ଭଲ୍ ଭାବେ ଜାନିଛେଁ କି ଇ ଯେନ୍ ଲାଇଭ୍ ନାଇଁ କହୁଛେଁ, ଇଟା ଯେନ୍ ନାଇଁ କହୁଛେଁ, ଇ ଲାଇଭ୍ ଲାଗି ବୋଲି ମତେ ଧମକି ଆସବା, ଫୋନ୍ ଆସବା। ତମକୁ ମାନକୁ କହି ଦଉଛେଁ ବି କି ମତେ ଫୋନ୍ ଆସବା କି ତୋର୍ କେତେ ଦମ୍ ଅଛେ ଯେ ତୁଇ ଆମର୍ ସିନେମା ହଲ୍କେ ଇଏ କରମି ବୋଲି ଭାବୁଛୁ। କିନ୍ତୁ ଦମ୍ ମୋର୍ ନାଇନ, ମୋର୍ ଫ୍ୟାନ୍ ମାନକର୍ ଦମ୍ ଅଛେ। ଏପ୍ରିଲ ମାସେ ଫିଲ୍ମ ଷ୍ଟାର୍ଟ ହଉଛେ ମୋର୍, ସୁଟିଂ କରମି। ଚ୍ୟାଲେଞ୍ଜିଂ ଏ, ଭଲେ ହି ମୋର୍ ଲାଇଫ୍ ଟାଇମ୍ରେ ମୁଇଁ ଯେତ୍କି ଟଙ୍କା କମେଇଛେଁ, ସବୁ ପଇସା ପଛେ ମୁଇଁ ସେଥିରେ ମୋର୍ ଇନଭେଷ୍ଟ କରିଦେଇକିରି ଇଏ କରିଦେମି। ଭଲେ ହି ଫିଲ୍ମ ଚଲୁ ନାଇଁ ଚଲୁ ମତେ କିଛି ମତଲବ ନାଇନ, କିନ୍ତୁ ମତେ ପଶ୍ଚିମ ଓଡ଼ିଶାର ସବୁ ହଲ୍ରେ ସମ୍ବଲପୁରୀ ଭାଷାର ଫିଲ୍ମ ଲାଗବାର୍ କଥା। ଗୁଟେ କଥା ଭାବ ତ, ଆମର୍ ଇନ କାଣା ପ୍ରଡ୍ୟୁସର ନାଇନ? କାଣା ପୂର୍ବ ଓଡ଼ିଶାରେ ଖାଲି କୋଟିପତି ଅଛନ୍? ଆମର୍ ପଶ୍ଚିମ ଓଡ଼ିଶାରେ କୋଟିପତି ନାଇନ? କୋଟିପତି କାଣା, ଭୁବନେଶ୍ୱର ଘିନି ପକାବେ ଏନ୍ତା ଲୋକ୍ ଅଛନ୍ ଆମର୍ ଇନ। କିନ୍ତୁ ଫିର୍ ବି କାଁ କରି ପ୍ରଡ୍ୟୁସ୍ ନାଇଁ କରବାର୍? କାଁ କରି ଜାନିଛ? କାଁ କରି ବୋଇଲେ ତୁମେ ମାନେ ସମ୍ବଲପୁରୀ ଫିଲ୍ମ ଦେଖବାର୍ ଲାଗି ସିନେମା ହଲ୍କେ ନାଇଁ ଯାଏସ। ତୁମେ ତୁମର୍ ଭାଷାକେ ଭଲ୍ ପାଉଛ, ଆମେ ଆମର୍ ଭାଷାକେ ଭଲ୍ ପାଉଛୁଁ, କିନ୍ତୁ ଆମର୍ କଣ୍ଟେଣ୍ଟକେ ଆମେ ଥାର୍ଡ କ୍ଲାସ୍ ଭାବୁଛୁଁ। କାଣା ଭାବୁଛୁଁ? ଥାର୍ଡ କ୍ଲାସ୍ ଭାବୁଛୁଁ। ହଁ, ସମ୍ବଲପୁରୀ ଫିଲ୍ମ ଆଏ ବୋ ଛାଡ଼୍। ସମ୍ବଲପୁରୀ ଫିଲ୍ମ ଛାଡ଼୍ କାଣା? ସମ୍ବଲପୁରୀ ଏ। ଆଜ୍ ତକ୍ କେନ୍ସି ଓଡ଼ିଆ ଫିଲ୍ମର କେନ୍ସି କି ଓଡ଼ିଆ ଗାନା କି କେନ୍ସି ଆମର୍ ଲୋକାଲ୍ ଆମର୍ ଯେତ୍କି ବି ଗାନା ଅଛେ, କେନ୍ସି ଗାନା ତୁମେ ଆମେରିକାରେ ବାଜବାର୍ ଶୁନିଛ? ନାଇଜେରିଆରେ ବାଜବାର୍ ଶୁନିଛ? କିନ୍ତୁ ରଙ୍ଗବତୀ ଗୀତ୍ ଆମେରିକାରେ ବାଜିଛେ, ନାଇଜେରିଆରେ ବାଜିଛେ। ତାର୍ ବାହାରେ ମୋର୍ ସାଙ୍ଗଟେ ରହେସି ଘାନାରେ, ଘାନା କଣ୍ଟ୍ରିରେ। ସେ ରଙ୍ଗବତୀ ଗୀତ୍ ଆଉ ବେସ୍ ବେସ୍ ହେଲା ଯେ ଗୀତ୍ରେ ସେ ନାଚିକିରି ଭିଡିଓ କରିକିରି ପଠେଇଛେ। ମାନେ ସମ୍ବଲପୁରୀ ଭାଷା ଖାମଖିଆଲି ନୁହେସେ। ଖାଲି ଗାନା ଶୁନିକିରି ନାଚିଦେଲେ, ବରାତି ଥି ମଦ ପିଇକିରି ନାଇଁ ହୁଏ। ସେଥିର୍ ଲାଗି ବୋଲି କେହି ପଇସା ଖର୍ଚ୍ଚା ନାଇଁ କରନ୍। ଜଣେ 50 ଲାଖ ଖର୍ଚ୍ଚା କରବା, ଫିଲ୍ମଟେ ବନାବା, ଦେଖି ନାଇଁ ଯିବ, ଫିଲ୍ମ ଫ୍ଲପ୍ ହେଇଯିବା, ସେ କାହାକେ ଟ୍ରଷ୍ଟ କରବା? ହଁ, କିନ୍ତୁ ଗୁଟେ ସାଉଥ ଫିଲ୍ମଟେ ଆଇଥିବା, ସେଥିରେ ରିମେକ୍ କରିଥିବେ, ଗୁଟେ ବଡ଼ ବଲିଉଡର ଷ୍ଟାରଟେ ଥିବା, ହଁ, ତାକେ ଦେଇକିରି ବାଃ, ପୁରା ବଢ଼ିଆ ଷ୍ଟାଟସ୍ ସେଲଫି ଉଠେଇକିରି ଛାଡ଼ବେ କି ଆମେ we are watching this movie। ମୁଇଁ ଏଛେନ୍ ମୁଇଁ ନିଜେ କହୁଛେଁ, ଶଲା ବୁଢ଼ାର ବଦଲା, ଶଲା ବୁଢ଼ାର ବଦଲା ଫିଲ୍ମ କେନ୍ତା ଫିଲ୍ମ ଆଏ? ଆଜ୍ ତକ୍ ଓଡ଼ିଶାରେ ଏନ୍ତା ଫିଲ୍ମ ନାଇଁ ବନି, କିନ୍ତୁ ସେ ଫିଲ୍ମ ପଶ୍ଚିମ ଓଡ଼ିଶାର କେତେଟା ହଲ୍ରେ ଲାଗିଛେ। ଆର୍ ସେ ହଲ୍ ଏନ୍ତା ବି କିଛି ହଲ୍ ଥିଲା, ଯେନ୍ ହଲ୍ରେ କି ନାଇଁ ଲଗଉଁ ବୋଲୁଥିଲେ, ଆମେ ଯାଇକିରି ଚପଲ ଛିଡ଼ି ଯାଇଛେ, ଚପଲ ଘଷି ଘଷି ଛିଡ଼ି ଯାଇଛେ କି ଆମେ ରିକ୍ୱେଷ୍ଟ କରିକିରି କି ନାଇଁ ସାର୍, ଆମର୍ ଫିଲ୍ମ ଥରେ ଖାଲି ଲଗଉନ୍। ଆର୍ ସେ ହଲ୍ ବାଲା ବି ଜାନିଥିବା, ଗୁଟେ ଦିନ ଫିଲ୍ମ ଲାଗଲା କିନ୍ତୁ ହାଉସଫୁଲ୍ ଥିଲା। ତ ଆମେ କାଣା ଏନ୍ତା ସବୁଦିନ ଏନ୍ତା କାଣା ଖାଲି ୟୁଟ୍ୟୁବ୍ ଥି କମେଡି କରୁଥିମା ଆଉ ମାନେ ମ୍ୟୁଜିକ୍ ଭିଡିଓ ବନଉଥିମା କେଁ? ଆମେ କାଣା ଫିଲ୍ମ ବନେଇ ନାଇଁ ପାରୁ? ମତେ ତ ଫୋନ୍ ଥି ଧମକି ଆଏସି ଭାଇ, କାଣା କର୍ମା? କିନ୍ତୁ ସେ ଯିଏ ଫୋନ୍ ଥି କରିଥିଲା ନା କି, ଆମେ ତାକେ ଗୁଟେ ପଦେ କଥା କହେବାର୍ କେ କହେମି। ଭାଇ, ତୋର୍ ନାଁଟା ଖାଲି ଆଧାର କାର୍ଡ ଥି ଅଛେ, ବୁଝଲୁ? ତୋର୍ ନାଁଟା ଏନ୍ତା ସେ ପେପର୍ ଥି ନାଇଁ ବାହାରି କି ତୁଇ ଗୁଟେ ବଢ଼ିଆଟେ ଲୋକଟେ ଆଉ କି ଇଏ ଆଉ ସେ ଆଉ ଅମକା ଆଉ ସେ ଆଉ ବୋଲି। ତ ଆଧାର କାର୍ଡ ଥି ଖାଲି ନାଁଟେ ଅଛେ ବୋଲି ମତେ ଫୋନ୍ କରିକି ଧମକି ଦେଇଦେବୁ ତୁଇ? ଆଁ? କାଣା ଭାବୁଛୁ କାଣା ତୁଇ? ସମ୍ବଲପୁରୀ ଫିଲ୍ମ, ଫୁଲ୍ କମେଡି ଫିଲ୍ମ ଏ। ଫିଲ୍ମର ନାଁ ହଉଛେ ମାମୁଁ ଘର ସମ୍ବଲପୁର। ଆଉ ଟୋଟାଲ୍ ସମ୍ବଲପୁରରେ ସୁଟ୍ ହେବା। ଦୁଇ ନମ୍ବର ଜିନିଷ୍ ହେଲା, ଆମେ ବହୁତ ଜଲ୍ଦି ସୁଟିଂ ଷ୍ଟାର୍ଟ ହେଲା ପରେ ଆମେ ଫାଷ୍ଟ ଲୁକ୍ ଇଏ କର୍ମୁ, ସବୁ ଡିଷ୍ଟ୍ରିକ୍ଟରେ ଆମେ ପୋଷ୍ଟର ମାରମୁ। ଯେନ୍ତା ସିନେମା ଇଏ ହେସି, ସେନ୍ତା ହିସାବେ ଇ ସିନେମା ଇଏ କର୍ମୁ। ବସ୍, ଖାଲି ଆପଣମାନଙ୍କର ସପୋର୍ଟ ଦରକାର, ଆପଣମାନଙ୍କର ଭଲ ପାଇବାର ଥାଉ।